ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ସମସ୍ତେ ଭଲରେ ଅଛୁଁ। ଆଉ ଗୁଟେ ଭିଡ଼ିଓରେ ଦେଇଥିନି ହ୍ୱାଇଟ୍ ରନ୍। ହ୍ୱାଇଟ୍ ରନ୍ ଦେଖି ସାରଲା ପରେ ଆମେ ଇନକେ ଯାଇଥିନୁ ଢୋଲାଭିରା ହରପପ୍ପା ସଭ୍ୟତା ଯେନ୍ ଅଛେ। ଆରୁ ଆଜି ହରପପ୍ପାର କାଣା କାଣା ସ୍ମୃତି ଅଛେ, ସେ ସବୁ ଜିନିଷ୍ ଆଜି ଦେଖମା, ଗୁଟେ ଗୁଟେ କରି ସବୁ ଭଲ୍ କରି ଦେଖମା। ଆମେ ତ କଚ୍ଛ ବୁଲି ଯାଇଥିନୁ ବୋଲିକେ କହିଥିନି ଗଲା ଭିଡ଼ିଓନେ ବି। ଆଉ ଆମେ କଚ୍ଛ ପହଲା ହ୍ୱାଇଟ୍ ରନ୍ ଦେଖନୁ। ହ୍ୱାଇଟ୍ ରନ୍ ଦେଖି ସାରଲା ପରେ, ହ୍ୱାଇଟ୍ ରନ୍ ଦେଇକରି ଏଖା ଆମେ ଗନୁ ଢୋଲାଭିରାକେ। ଢୋଲାଭିରାନେ ଏଖା ହ୍ୱାଇଟ୍ ରନ୍ ବି ଅଛେ ଆଉ ଯେନ୍ଟା କି ହରପପ୍ପା ସଭ୍ୟତା ବି ଅଛେ। ପହଲା ହ୍ୱାଇଟ୍ ରନ୍ ପଡ଼ସି, ତାପରେ ଦେଖିକରି ଆମେ ଢୋଲାଭିରାକେ ଯାଏସୁଁ, ସେନେ ଅଛେ ହରପପ୍ପା ସିଟି, ଯେନ୍ଟା କି ଆମେ ବହି ମନକେ ପଢିଥିମା, ସେ ଜିନିଷ୍ ଦେଖବାର୍କେ ମିଲଲା। 5000 ବର୍ଷ ପୁରୁଣା ଜିନିଷ୍ ଦେଖବାର୍କେ ମିଲଲା। ଆଉ ବହୁତ ଖୁସି ଲାଗଲା, ବହୁତ ପୁରୁଣା ଜିନିଷ୍ ଦେଖିକରି ବହୁତ ଭଲ୍ ଲାଗଲା। ତାପରେ ଏଇଟା ଦେଖୁନ୍, ଆମେ ଭିତରକେ ଏଣ୍ଟ୍ରି କନୁ ଆଉ ଗାଇଡ୍, ଯେନ୍ତା ଏଣ୍ଟ୍ରି କନୁ ଗାଇଡ୍ ବି ମିଲିଗଲା। ଆଉ ସମସ୍ତେ ଗାଇଡ୍ କରି କରି ଏଖା ବୁଲୁଥିଲେ। ବିନା ଗାଇଡ୍ରେ କିଛି ବି ବୁଝି ନି ହୁଏ, ଗାଇଡ୍ କଲେ ଯାକି ସବୁ ଜିନିଷ୍ ବୁଝି ହେବା। ଆଉ ଏଇଟା ଦେଖୁନ୍, ଏଇଟା ଚୁଆଁଟେ କରିଛନ୍, ଚୁଆ, ଏଇଟା ପଥର ଚାରିଆଡ଼େ ଯେନ୍ ଛେକିଛନ୍ ସେଟା ଚୁଆଁଟେ। ଆଉ ଏଇଟା ବଡ଼ ଆକାରନୁ ପାଏନ୍ ଷ୍ଟୋର କରବାର୍ ଲାଗି କରିଛନ୍, ପୁରା ବହୁତ ବଡ଼ ଆକାରନୁ ଏଇଟା ଦେଖୁନ୍ କରିଛନ୍। ଆଉ ଭିତରେ ଚୁଆଁ ଅଛି, ଚୁଆଁନେ ଯେତେବେଲେ ଷ୍ଟୋର ହେଇଯିବା, ତାପରେ ଉପରେ ବି ଏଇଟା ଷ୍ଟୋର ହେଇକରି ପାଏନ୍ ରହେବା। ଆଉ ଏବେ ଏଇଟା ମଝିନେ ଟିକେ ରାସ୍ତା ବନେଇ ଦେଇଛନ୍, ନି ହେଲେ ଆଗରୁ ଯେନ୍ଟା ଏଇଟା ରାସ୍ତା ନେଇଥେ, ଏଇ ସାଇଡ୍ର ଆଉ ସେ ସାଇଡ୍ର ଏଇଟା ପୁରା ଲାଗି କରି ଥିଲା। ଏବେ ଯେନ୍ତା ଅଲଗା ଅଲଗା ହେଇଛେ, ସେଟା ଆଗରୁ ଲାଗି କରି ଥିଲା। ଏବେ ଚଲାଚୁଲି କରବାର୍ ଲାଗି ରାସ୍ତା ବନା ପାଏନ୍ ଷ୍ଟୋର କରବାର୍ ଲାଗି ଗୁଟେ ବହୁତ ବଡ଼ ଏରିଆନୁ ପାଏନ୍ ଷ୍ଟୋର କରବାର୍ ଲାଗି କରାହେଇଥିଲା। ସେଟା ଥିଲା ତଲେ, ତାପରେ ଲୋଅର ଟାଉନ, ତାପରେ ଉପରଟା ଯେନ୍ଟା କିଲା ଦୁର୍ଗ ଯେନ୍ଟା, ଆଉ ଲୋଅର ଟାଉନରେ ଥିଲା ଫ୍ୟାକ୍ଟରୀଟେ, ଯେନେ କି ଚୁଡ଼ି, ଶଙ୍ଖ ଏଇଟା ମାନେ କରୁଥିଲେ। ଆଉ ତଲେ ଥିଲା ପାଏନ୍ ଷ୍ଟୋର କରବାର୍ ଲାଗି। ଆଉ ସେ ଟାଇମରେ, ଏତେ ପୁରୁଣା 5000 ବର୍ଷ ତଲର କଥା, ସେ ଟାଇମରେ ବି ଲୋକ୍ ଏତେ ଶିକ୍ଷିତ ହେଇଥିଲେ ଯେ ଡ୍ରେନ୍ର କରିଥିଲେ, ମଇଲା ପାଏନ୍ ଯିବାର୍ ଲାଗି ଡ୍ରେନ୍ କରିଥିଲେ, ଆଉ ବାଥ୍ ଟବ୍ ବି କରିଥିଲେ। ତାପରେ ପାଏନ୍ ଷ୍ଟୋର କରବାର୍ ଲାଗି ବି ସୁବିଧା କରିଥିଲେ। ତିନ୍ ଚାରଟା ଟାଙ୍କି ଏନ୍ତା କରିଥିଲେ, ଗୁଟେ ତ ବହୁତ ବଡ଼ ଟାଙ୍କି ଆଉ ଦୁଇ ତିନିଟା ଛୋଟ ଛୋଟ ଟାଙ୍କି। ଆଉ ଅନାଜ ଯେନ୍ଟା କି ଧାନ, ଗେହୁଁ ଏଇଟା ମାନେ ରଖବାର୍ ଲାଗି, ଷ୍ଟୋର କରବାର୍ ଲାଗି ସେଟା ବି ଥିଲା। ଆଉ ସେ ଟାଇମର ହେଲେ ବି ପୁରା ଆମେ ଇ ଟାଇମରେ ଯେନ୍ ଜିନିଷ୍ ମାନେ ବ୍ୟବହାର କରୁଛୁଁ, ସେ ଟାଇମରେ ବି ସେ ଜିନିଷ୍ ମାନେ ଏକା ବ୍ୟବହାର କରୁଥିଲେ। ଯେନ୍ଟା କି ରସିରେ ପାଏନ୍ ଘିଚି କରି ଚୁଆନୁ କରି କରି ଷ୍ଟୋର କରି କରି ରଖୁଥିଲେ। ଆଉ ଯେନ୍ ଧାର୍ କରବାର୍ ଲାଗି ଥିଲା, ସେ ପଥର ମାନକେ ଧାର୍ କରବାର୍ ନିଶାନ ମାନେ ବି ଥିଲା, ସେଟା ବି ଦେଖନୁ। ଆଉ ଆଉ ଏଇଟା ଦେଖୁନ୍, ଏଇଟା ଯେନ୍ ଲେଖା ହେଇଛେ, ଚକା ବାଗିର୍ କରାହେଇଛେ, ଆଉ ଉପରେ ଯେନ୍ ଚକା ଚକା ବାଗିର୍ ଯେନ୍ କରାହେଇଛେ, ଏଇଟା ହଉଛେ ଲେଖା, ସେମଙ୍କର ଲେଖା। 5 ବର୍ଷ ତଲେ ଯେନ୍ ହରପପ୍ପା ସିଟି ଥିଲା, ସେ ମାନେ ଏଇଟା ଲେଖିଛନ୍। ଆଉ ଏଇଟା କାଣା ଲେଖା ହେଇଛେ, କାଣା ଯେ ବୁଝି କିଏ ବି ପଢ଼ି ନି ପାରବା। ଆଉ କିଏ ପଢ଼ି ନି ପାରବା ବୋଲେ କାଣା ଲେଖା ହେଇଛେ ଯେ ବି କିଛି ଜାନି ନି ହେବା। ସିଟି ନାଁ ଲେଖା ହେଇଛେ କି କାଣା ଲେଖା ହେଇଛେ, କେନ୍ ଭାଷାରେ ଲେଖା ହେଇଛେ ଯେ କିଛି ବି ଜାନି ନି ହେବା। କିଏ ଏବେ ତକ୍ ନି ପଢ଼ି ଜାନବାର୍ ତାଲି। ତ ଇଟା ଏନ୍ତା ପାଏନ୍ ଷ୍ଟୋର କରବାର୍ ଲାଗି ସେଟା ଗୁଟେ ଦେଖିଥିଲେ। ଆଉ ଇଟା ଛୋଟଟା, ଏନ୍ତା ଛୋଟ ଛୋଟଟା ଲାଗି ଲାଗି କେତେଟା ଅଛେ, ଯେନେ କି ପାଏନ୍ ଷ୍ଟୋର କରି କରି ରଖୁଥିଲେ। ଆଉ ପାଉଚ୍ ପାଉଚ୍ କରାହେଇଛେ, ଯେନେ କି ଉତରବା ଚଢ଼ବାର୍ ଲାଗି ସୁବିଧା ହେବା, ସେନ୍ତା ବି କରାହେଇଛେ। ଆଉ ଇଟା ଆମେ ଯାଉଛୁଁ ଲୋଅର ଟାଉନକେ। ତଲର୍ ଥିରେ ତ ଇଟା ଖାଲି ପାଏନ୍ ଟାଙ୍କି ମାନେ ଅଛେ। ଆଉ ତାପରେ ଲୋଅର ଟାଉନକେ ଯିମୁ, ସେନେ ସମସ୍ତେ ଯେନ୍ ମାନେ କାମ୍ ଧାମ୍ କରୁଥିଲେ, କର୍ମଚାରୀ ମାନେ ସେନେ ଘର୍ କରି କରି ରହୁଥିଲେ। ଆଉ ଫ୍ୟାକ୍ଟରୀ ଥିଲା, ଫ୍ୟାକ୍ଟରୀର କର୍ମଚାରୀ ମାନେ ଘର୍ ମାନେ କରି କରି ରହୁଥିଲେ। ଆଉ ଆମେ ଏଇଟା ବୁଲଲା ବେଲେ ବହୁତଟେ ଖରା ଚିଉଁଥିଲା। ଶୀତ୍ ମାସ୍ ତ ପଲେଇ ଗଲାନ ଆଉ ଖରା ମାସ୍ ଆସଲାନ ବାଗିର୍ ଲାଗୁଥିଲା। ଆଉ ଦେଖୁନ୍, ଇନେ ବି ଇଟା ସେ ଲେଖା ଏଖା ଲେଖା ହେଇଛେ, କାଣା ଲେଖା ହେଇଛେ କେଜାନି। ଆଉ ତଲେ ଯେନ୍ଟା ଗୁଜୁରାତିରେ ଲେଖା ହେଇଛେ, ଇଟା ଏଭର୍ ଲେଖା, ଆଉ ଉପରଟା ଯେନ୍ଟା ବହୁତ ପୁରୁଣା ଲେଖା, ଯେନ୍ଟା 5000 ବର୍ଷ ପୁରୁଣା ଲେଖା। ଆଉ ଇଟା ଅନାଜ ମାନେ ରଖବାର୍ ଲାଗି ଇଟା ଏନ୍ତା କରା ହେଇଥିଲା। ଆଉ ଇନେ ଅନାଜ ମାନେ ରଖୁଥିଲେ, ଧାନ, ଗେହୁଁ, ଦାଏଲ୍, ଏନ୍ତା ଅନାଜ ମାନେ ରଖୁଥିଲେ। ଆମେ ପଚରାନୁ କି ଗାଇଡ୍‌କେ, ଏନେ ଅନାଜ ମାନେ ରଖୁଥିଲେ ବୋଲି କେନ୍ତା କରି ଜାନି ପାରଲେ ବୋଲି ପଚରାନୁ, କେନ୍ତା ଜାନଲେ ବୋଲି ପଚରାନୁ ବୋଇଲେ କି ଇଟା ଟେଷ୍ଟ ମାନେ କରା ହେଇଥିଲା ଯେ ଇନେ ଅନାଜ ମିଲିଥିଲା ବୋଲିକରି। ତ ହେନ୍ତା ଟେଷ୍ଟ ମାନେ କରା ହେଇଛେ ଆଉ ଅନୁମାନ କରି କେତେ ଜିନିଷ୍ କୁହା। ଧୋଲାଭିରା ଯେନ୍ ଜାଗା ନେ ଅଛେ, ଯେନ୍ଟା ହରପ୍ପା ସିଟି, ସେ ଜାଗା ନେ ପାଖେ ଆଖେ କେନ୍ ଗାଁ ବି ନେଇନ, ଘର ଦ୍ୱାର ବି ନେଇନ। 100 କିଲୋମିଟର ଭିତରେ କେନ୍ ଘର ଦ୍ୱାର ବି ଦେଖବାର୍ କେ ନି ପନ୍ କି ଗାଁଟେ ବି ଦେଖବାର୍ କେ ନି ପନ୍। ପାଖେ ଗୁଟେ ହୋଟେଲ ଥିଲା, ଛୋଟ ହୋଟେଲଟେ, ବେଶୀ ବଡ଼ଟା ନାଇଁ। ସେନେ ବହୁତ ଭିଡ଼ ହଉଥିଲେ, ଆଉ ସେନେ ଆମେ ଖାନା ପିନା କରିଥିନୁ। ଆଉ ଟିକେ ଆଗକେ ଗଲେ ଆଉ ଗୁଟେ ହୋଟେଲ, ଯେନ୍ଟା ଟିକେ ସେ ହୋଟେଲ ନୁ ଟିକେ ବଡ଼ ଅଛେ। ଆଉ ପାଖେ ଆଖେ କିଛି ଜିନିଷ୍ ଦେଖବାର୍। हम ऊपर वेल देखेंगे, टैंक के दो, एक नहाने के लिए, पीने के लिए। उधर का पानी निकालने के लिए। पानी निकालने, गंदा पानी निकालने। गंदा पानी निकालने के लिए। हाँ। ये रास्ता। ଡ୍ରେନ୍ ଏଟା? नहीं, नहीं, हाँ, ड्रेन। ଡ୍ରେନ୍। जैसे कि कहाँ कहाँ से लोग आते थे, क्या क्या व्यापार करते थे, वो सब आपको अलग अलग ଆଉ ଏଇଟା ଚାଲି କରି ଯେନ୍ ବୁଲୁଛୁଁ, ଇ ଜାଗା, ଏଇଟା ହେଲା ଲୋୟର ଟାଉନ୍। ଆଉ ଏଇ ଯେନ୍ ଆଗରୁ ଦେଖିଲେ ଗୁଟେ ହୋଲ୍ ବାଗିର୍ ହେଇଛେ, ଇନେ ମଇଲା ପାନି ସବୁ ଏଟା ଉପରୁ, କିଲାରୁ, ଦୁର୍ଗ ଯେନ୍ଟା, ସେନୁ ଏଇଟା ମଇଲା ପାନି ଏଇଟା ତଲକେ ଆସବାର୍ ଲାଗି ଡ୍ରେନ୍ କରାହେଇଛେ। ଆଉ ଏଇଟା ଛୋଟ ଛୋଟ ଘର ଘର ବାଗି ଯେନ୍ ହେଇଛେ, ଉପରେ ତ କିଛି ନାଇନ, ତଲରଟା ଟିକେ ଟିକେ ଯେନ୍ ଅଛେ, ଏଇଟା କର୍ମଚାରୀ ମାନେ ରହୁଥିଲେ, ଫ୍ୟାକ୍ଟରୀର କର୍ମଚାରୀ ମାନେ। ଆଉ ଇଟା ଯେନ୍ ଯାଉଛୁଁ, ଏଇଟା ଫ୍ୟାକ୍ଟରୀ ଅଛେ। ଆଉ ଇ ଫ୍ୟାକ୍ଟରୀ ନେ ଚୁଡ଼ି, ଶଙ୍ଖ, ମୋତି, ଇ ସବୁ ଜିନିଷ୍ ମାନେ ବନା ହଉଥିଲା। ଆଉ ଇଟା ଦେଖିକରି ତାପରେ ଆମେ ଉପରକେ ଯିମୁ ଦୁର୍ଗକେ, ତାପରେ ସେନେ କାଣା କାଣା ଅଛେ ସେଟା ବି ଦେଖମୁ। ଆଉ ଏଇନେ ଗୁଟେ ପଥରଟେ ଦେଖାମି, ସେ ପଥର ନେ ସେ ଧାର୍ କରବାରଟା, ମାନେ ଧାର୍ କରି କରି କାଟବାରଟା, ମାନେ ସେଟା ମାନେ ବି ଚିହ୍ନା ଅଛେ, ସେ ଧାର୍ କରବା ଜିନିଷର ଚିହ୍ନା ଅଛେ। कोई क्लियर नहीं। 600 मीटर दूर, ये वहाँ नहीं जा सकते। ये क्या है? ये फैक्ट्री है, चूड़ी, मोती जो हथियार बनाते हैं, उनकी फैक्ट्री है। फैक्ट्री है। यहाँ पे दो मटके भरे हुए मिले थे, सब दिल्ली म्यूजियम में ले गए, छोटे यहाँ छोड़ के देखने के लिए। जो धार के लिए हथियार घसे, इनका निशान मिला है पत्थर पे, सामने वो पत्थर पड़ा है। ये स्टेडियम है रमत गमत के लिए। ये मंदिर है, वहाँ पे तीन गेट है, एक पीछे का गेट है, इस तरफ जाने का, एक आगे का है। ऊपर के लोगों को नीचे आने के लिए भी मेन गेट दिया गया है। ऊपर चढ़िए बस। हाँ? ओ, साइड। ओ, इधर निशान है, बोल। धार करने के लिए। धार करने के लिए। अच्छा। ये साइड, ये पक्का। ଏଟା ଦେଖୁନ୍, ସବୁ ଭାଷାରେ ଲେଖା ହେଇଛେ। ଉପରଟା ତ ସେମଙ୍କର ହରପପା ମଙ୍କର ଭାଷା, ଏଟା କାଁ ଭାଷା ଯେ କିଏ ପଢ଼ି ନି ପାରବା ତାଲେ। ତାପରେ ଗୁଜରାତି ନେ ଲେଖା ହେଇଛେ, ଯେନ୍ ମନକେ ଗୁଜରାତି ଆଏସି ସେମାନେ ଗୁଜରାତିରେ ପଢ଼ବେ। ତାପରେ ହିନ୍ଦୀରେ ଲେଖା ହେଇଛେ, ହିନ୍ଦୀରେ ଯେନ୍ତା କି ସଭେ ପଢ଼ି ପାରସନ୍। ଆର୍ ଯେନ୍ଟା ହିନ୍ଦୀରେ ନି ପଢ଼ି ପାରନ୍ ସେମାନେ ଇଂଲିଶରେ ବି ପଢ଼ବେ। ତିନିଟା ଭାଷା ଅଛେ। ଆଉ ଏଇଟା ଆମେ ମଝି ମଝି ଟିକେ ଫଟୋ ହଉଥିନୁ, ଫଟୋ ହେବାର୍ ଲାଗି ଏଇଟା ବସିଥିନୁ। ଆଉ ଏଇଟା ଦେଖୁନ୍, ଏଇଟା ମଇଲା ପାଏନ୍ ଯିବାର୍ ଲାଗି ଉପରେ ପଥର ବାଗି ଗୁଟେ ଢାକନ୍ ଥିଲା, ସେ ଢାକନ୍‌କେ ଖସରେଇ ଦେଲେ ମଇଲା ପାଏନ୍ ସବୁ ଡ୍ରେନ୍‌କେ ପଲେଇ ଯିବା। ଏନ୍ତା ବ୍ୟବସ୍ଥା କରିଥିଲେ ଆଗରୁ ବି। କେତେ ଦେଖୁନ୍, କେତେ ବଢ଼ିଆ ବଢ଼ିଆ ବ୍ୟବସ୍ଥା ମାନେ କରିଥିଲେ। ଆଉ ଏଇଟା ସବୁ ଯେନ୍ ବନା ହେଇଛେ, ସବୁ ପଥରରେ ପଥରରେ ଏଖା ବନା ହେଇଛେ। ଆଉ କେନ୍ତା କରି ବନେଇଛନ୍ ଯେ ବହୁତ ଦିନଟା ବି ଏବ୍ ତକ୍ ବି ଅଛି। ଆଉ ଏଇଟା ତ ତଲରଟା ତ ମଇଲା ପାଏନ୍ ଯାଉଥିଲା, ଆର୍ ଟିକେ ପଉଚ୍ ପଉଚ୍ ବାଗିର୍ ହେଇଛେ। ଦେଖୁନ୍, ଏଇଟା ଗୁଟେ ଚିହ୍ନା ଅଛି, ମଠିଆ ରଖବାର ଚିହ୍ନା। ତ ସେନେ ମଠିଆ ରଖା ହଉଥିଲା ଆଉ ପିଇବାର୍ ଲାଗି ପାଏନ୍ ରଖା ହଉଥିଲା ବୋଲିକରି କହୁଥିଲେ। ଆଉ ମଠିଆର ଚିହ୍ନା ବି ଅଛି, ପୁରା ମଠିଆ ଯେନ୍ତା କରି ରହେସି ସେନ୍ତା ଚିହ୍ନା ବି ଅଛି। ଆଉ ଏଇଟା ଦେଖୁନ୍, ଏଇଟା ବାଥ୍ ଟବ୍, ଯେନ୍ଟା କି ଆଉ ଗାଧବାର୍ ଲାଗି ଏଇଟା ବାଥ୍ ଟବ୍ ଥିଲା। ଏଇଟା ବେଶୀ ବଡ଼ ନାଇଁ, ଛୋଟ ହେଇଥିଲା। ଆଉ ତଲେ ଯେନ୍ଟା ଦେଖଲେ ସେଟା ପାଏନ୍ ଷ୍ଟୋର କରି କରି ରଖବାରଟା। ଆଉ ଏଇଟା ଚୁଆଁ, ଏଇ ଚୁଆଁନୁ ସବୁ ତଲକେ ପାଏନ୍ ପଠଉଥିଲେ, ସବୁ ତଲକେ ଯାଉଥିଲା ପାଏନ୍, ଷ୍ଟୋର କରି କରି ରଖୁଥିଲେ ଚୁଆଁନୁ ଘିଚି କରି। ଆଉ ଇ ଚୁଆଁକେ ଢାପି ଦେଇଛନ୍, କିଏ ପଡ଼ି ପୁଡ଼ା ଯିବେ ବୋଲି କରି। କେତେ ଗାଢ଼ା ଅଛେ ଯେ କିଏ ଜାନି, ଜାନି ନି ହଉଥି, ଜାଲି ନେ ଭଲ୍ କରି ନାଇଁ ଦିଶୁଥି। ତାପରେ ସବୁ ଜାଗାନେ ଇ ଲେଖା ଗୁଟେ ସବୁ ଜାଗାନେ ରଖି ରଖି ଦଉଛନ୍। ଆଉ ତାପରେ ସେନର୍ ବିଷୟନେ ବି କିଛି କିଛି କହୁଛନ୍। ଆଉ ପଢ଼ି କରି ବି ଅଧା ବୁଝି ହେବା। ଆଉ ଏଇଟା ଦେଖୁନ୍, ଶିଲ୍ପା, ଚଟନି ବାଟବାର୍ ଲାଗି, ମସଲା ବାଟବାର୍ ଲାଗି। ଆଉ ସେଆଡ଼େ ଦୁଇଟା ଯେନ୍ଟା ଅଛେ, ମୁଇଁ ଏଇଟା ଦାଏଲ୍ ଦଲା କେଁ ବୋଲି ଭାବୁଥିନି, ଦାଏଲ୍ ଦଲା କେଁ ବୋଲି ପଚରାଲା କି ନାଇଁ, ସେ ଦାଏଲ୍ ଦଲବାରଟା ନାଇଁ ସେ ବୋଲି କରି କହୁଥିଲେ। ଆଉ ଇନେ କେନ୍ତା କରି ଏଇଟା ଛାଉଣି ବାଗିର୍ କରି କରି ଇନେ ଚଟନି ପିସୁଥିଲେ ବୋଲି କହୁଥିଲେ। ଆଉ ଦୁଇଟା ଖମ୍ବା ଯେନ୍ ଅଛେ, ଏଇଟା ଟାଇମ୍ ଦେଖବାର୍ ଲାଗି, ଯେନ୍ତା ଛାଏଁ ପଡ଼ବା ସେନ୍ତା ହିସାବେ ଟାଇମ୍ ଦେଖବେ। ଆଉ ଏଇଟା ସୁଡ଼ଙ୍ଗ ବନା ହେଇଥିଲା, କେନ୍ କାହାକେ ଆଟାକ୍ କଲେ ଇ ସୁଡ଼ଙ୍ଗକେ ଯାଇକରି ଛୁପବେ ବୋଲି କରି ଇ ସୁଡ଼ଙ୍ଗ ବାଗିର୍ କରା ହେଇଥିଲା। ଆଉ ତାପରେ ଆମେ ଉପରକେ ତ ଏଇଟା ନାଲି, ମଇଲା ପାଏନ୍ ଯିବାର୍ ଲାଗି ଏଇଟା ନାଲିର ବ୍ୟବସ୍ଥା କରାହେଇଥିଲା। ଆଉ ଆମେ ଉପରକେ ଯେନ୍ତା କରି ଚଢ଼ିଥିନୁ, ଫେର୍ ଆର୍ ଗୁଟେ ସାଇଡ୍ ଆଡ଼ୁ ଇଟା ଆସ୍ନୁ ତଲକେ। ଆଉ ଇ ପହୁଚ୍ ମାନେ ବି ଯେନ୍ ଅଛେ ସେଟା ସେ ବେଲର୍ ପହୁଚ୍ ମାନେ ଏକା, ନୂଆ ପହୁଚ୍ ନାଇଁ ସେ। ଆଉ ଏଇଟା ତଲକେ ଏନ୍ତା କରି ଉତରି କରି ଆସ୍ନୁ, ଆଉ ଗୁଟେ ଆଡ଼ୁ ଚଢ଼ି କରି ଯାଇଥିନୁ। ଆଉ ଏଇଟା ଯେନ୍ ଠିଆ ଉଠି କରି ଯେନ୍ ବୁଝଉଛନ୍, ଇଟା ହଉଛେ ଗେଟ୍ କେନ୍ତା କରି ବନ୍ଦ କରୁଥିଲେ ଗେଟ୍ ବୋଲି କରି, ସେଟା ଗୁଟେ କହୁଥିଲେ, କେନ୍ତା କେନ୍ତା କରି ବନ୍ଦ କରୁଥିଲେ ବୋଲି କରି। ସେ ବେଲେ ତଲେ ଏଇଟା ଗେଟ୍ ବନ୍ଦ କରିଦେଲେ ଉପରକେ କିଏ ଯାଇ ନାଇଁ ପାରନ୍ ବୋଲି କରି। ଆଉ ଦୁଇଟା ଗେଟ୍ ପଡୁଥିଲା ବୋଲି କରି ଏଇଟା ଦୁଇଟା ଗେଟ୍ ଦେଖେଇ ଦଉଛନ୍। ଆଉ ଯେନ୍ଟା ମେନ୍ ଗେଟ୍ ତ ଗୁଟେ ପଡୁଥିଲା, ଆଉ ତାପରେ ଆର୍କେ ଭିତରକେ ଗୁଟେ ପଡୁଥିଲା। ସେ ଦୁଇଟା ଗେଟ୍ ଯଦି ବନ୍ଦ ହେଇଯିବା ବୋଲେ ଉପରକେ ଆର୍ କିଏ ଯାଇ ନି ପାରୁଥେନ। ଆଉ ଏଇଟା ଆମେ ତଲକେ ଆସ୍ନୁ। ଆଉ ଯେନ୍ ମାନେ ଭିଡ଼ିଓ ଦେଖୁଛନ୍, ଭଲ୍ ଲାଗୁଛେ ତ ଲାଇକ୍ ଟିକେ କରିଦେବେ, ଲାଇକ୍ କରବାଟା ନାଇଁ ଭୁଲବେ। ଆଉ ଯେନ୍ ମାନେ ନୂଆ କରି ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କୁ ବି ଟିକେ ସେୟାର କରିଦେବେ। ଆଉ ଏଇଟା ତାପରେ ହିନେ ବି ଟିକେ ଫଟୋ ହଉଥିନୁ। ଆଉ चौकीदार था। चौकीदार था? पहले जमाना का। अच्छा, ये पत्थर था, ये पहले का ही रख दिया। हाँ, ये जुड़ा है? नहीं, जुड़ा नहीं। जुड़ा नहीं है। निशान है ये, थोड़े निशान है ये पहले जमाने के। ଆଉ ଇଟା ଯେନ୍ ଦେଖଲେ, ଇଟା ଚୌକିଦାର ବସବାର ଜାଗା। ଏନେ ଚୌକିଦାର ବସୁଥିଲା ବୋଲି କହି କହୁଥିଲେ। ତ ଇଟା ଅଛି, ମୁଇଁ ଚୌକିଦାର ଥିଲି ପହଲେ ଜମାନା ଚୌକିଦାର ବୋଲି କହୁଥିଲା, ମଜା। ये जो मिट्टी में ये सब दब गया था, इसे सब खुदाई करके निकाला है। ये क्या है? ये सब बंद है। हाँ, वो सब निकाल दिया। चलो, चलो। ଆଉ ତାପରେ ଦେଖି ଦୁଖା ସାରନୁ, ତାପରେ ଆମେ ଗନୁ ମ୍ୟୁଜିୟମ କେ। ମ୍ୟୁଜିୟମ ନେ ମଟକା ମାନେ ରଖା ହେଇଥିଲା, ଆଉ ବହୁତ କିଛି ସ୍ମୃତି ଏନ୍ତା ରଖା ହେଇଥିଲା। ପଥର ମାନକେ ଯେନ୍ତା ବାଘ, ଭାଲୁ ଏନ୍ତା ପଶୁ ମାନଙ୍କର ଟା କରା ହେଇକରି ପଥର ମାନକେ ରଖା ହେଇଥିଲା। ତାପରେ ଦେଖି ଦୁଖା ସାରଲା ପରେ ଆମେ ଗନୁ ମ୍ୟୁଜିୟମ କେ। ହେଲେ ପହଲା ମ୍ୟୁଜିୟମ ପଡ଼ସି, ମ୍ୟୁଜିୟମ ପରେ ଯାକି ଅଲଗା ଜିନିଷ ମାନେ ଦେଖବାର୍ କେ ମିଲସି। ହେଲେ ପହଲାରୁ ଯଦି ମ୍ୟୁଜିୟମ, ଆମେ ଯାଇଥିନୁ ଥରେ ମ୍ୟୁଜିୟମ ଯାଇଥିନୁ, ଆର୍ ଟିକେ ଦେଖିକରି ପଲେଇ ଆସ୍ନୁ। ଆଉ ଏଇଟା ସବୁ ଜାଗାନୁ ବୁଲି ବୁଲା କରି ଲାଷ୍ଟ କେ ମ୍ୟୁଜିୟମ କେ ଗନୁ। କାଁ ହେଲେ ଯେ ପହଲା ମ୍ୟୁଜିୟମ କେ ଗଲେ କିଛି ବି ବୁଝି ନି ହୁଏ। ଆର୍ ସବୁ ଜିନିଷ ଦେଖି ସାରଲା ପରେ ଏକା ମ୍ୟୁଜିୟମ କେ ଗଲେ ବୁଝି ହେସି। Sedimentary rock. ये गाय है। ऐसे ही बोला था। ये वो महिष है, महिष। ये मैं, ये मैं, ये तू। ଏଇଟା ପଶୁ ମାନେ ଯେତେ ସବୁ। ये टाइगर है, टाइगर है। ये मैं ही निशान है, मैं ही निशान देख के रखा था। ये मैं ही निशान है, ये मैं ही निशान है। ये भाषा है। नहीं, मछली है ये, देखो। ये मछली है। ना, ना, भाषा है ये। भाषा लैंग्वेज है। चलो। हमारे पहले ऊँट थे। हमारे जमाने पे ये है, ये नया है, ये गोल वाला। वो देखते हैं। ये टॉयलेट का प्लेट। टॉयलेट का प्लेट है ये। अच्छा। देखो। इधर है मेरे चाचा। ये देखो, पाइप। मेरे दादाजी का निशान है। दादाजी का निशान है। ये देखो, ये। ଆଉ ଇଟା ଯେନ୍ଟା ଇଟା ଷ୍ଟୋରି ମାନେ ସବୁ ଲେଖା ହେଇଛେ, ହରପ୍ପା ସଭ୍ୟତାର ଷ୍ଟୋରି ମାନେ ସବୁ ଲେଖା ହେଇଥିଲା ପଢ଼ବାର୍ ଲାଗି। ଆରୁ ଇନେ ଖାଇବାର୍ ଲାଗି ବି ଥିଲା, ହେଲେ ଆମେ ଖାନା ନାଇଁ ଖାଇନୁ। ଇଟା ବାଜରାର ରୁଟି ଟିକେ ଖାଇନୁ ଆଉ ତରକାରୀ ଟିକେ ଖାଇନୁ ଆଉ ପଲେଇ ଆସ୍ନୁ। ବହୁତ ଭିଡ଼ ଥିଲେ, ହେଥିଲାଗି ନାଇଁ ଖାଇନୁ। ତ ଦେଖି, ତାପରେ ହରପ୍ପା ସିଟି ଦେଖି ଦୁଖା ସାରନୁ, ଆରୁ ଆମେ ଆସ୍ନୁ ରନ୍ ଉତ୍ସବକେ। ରନ୍ ଉତ୍ସବକେ ଆସ୍ଲା ବେଲେ ବହୁତ ଲେଟ୍ ହେଇଯାଇଥିଲାନ, ହେଥିର୍ଲାଗି ସନ୍ଧ୍ୟା ହେଇଯାଇଥିଲାନ। ଆରୁ ଆମେ ଯାଇଥିନୁ 185 କିଲୋମିଟର, ଫେର୍ ବେକ୍ କରବାର ଥିଲା 185 କିଲୋମିଟର, ହେଥିର୍ଲାଗି ବେଶୀ ନାଇଁ ବୁଲିନ ଉତ୍ସବରେ, ଟିକେ ନ ଖାଲି। ଆଉ ଇଟା ଦେଖୁନ୍, ରନ୍ ଉତ୍ସବକେ ଆମେ ପହଞ୍ଚି ଗଲୁନ। ସନ୍ଧ୍ୟା ତ ନି ହେଇଥି, ସନ୍ଧ୍ୟା ହେବାର୍କେ ହଉଥିଲା। କେତେ ଗାଡ଼ି ମାନେ ଅଛେ, ଆଉ ଇନେ ଟେଣ୍ଟ ମାନେ ବି ଅଛେ, ସେନେ ରହୁଥିଲେ। ଆଉ ଆମେ ଟେଣ୍ଟରେ ନି ରହି, କାଁ ହେଲା ଯେ ବହୁତ ରେଟ୍, ଇଥିର୍ ଲାଗି ଟେଣ୍ଟ ହାଉସ୍ ନେ ନି ରହିନା। ଆଉ ଆମେ ହୋଟେଲ ନେଇକରି ରହୁଥିନୁ। ଆଉ ଏନ୍ତା ସବୁଆଡ଼େ ବୁଲାବୁଲି କର୍ନୁ ଉତ୍ସବରେ, ହେଲେ ବେଶୀ ଟାଇମ୍ ବୁଲାବୁଲି ନାଇଁ କରିପାରି, ରାଏତ୍ ହେଇଗଲା। ବହୁତ ଏରିଆ ନୁ ଥିଲା, କେନ୍ ଆଡ଼େ କେନ୍ଟା ଅଛେ ଯେ ସବୁଆଡ଼େ ବୁଲଲେ ଯାକି ଜାନି ହେଇଥିତା। ଆମେ ଅଧା ଏରିଆ ବୁଲନୁ, ପୁରା ଏରିଆ ବୁଲି ନାଇଁ ପାରି। ଆଉ ଯେନ୍ଟା କି କହେସନ୍ ରନ୍ ଉତ୍ସବ ଅଫ୍ କଚ୍ଛ, ଇଟା ସେ ରନ୍ ଉତ୍ସବ ଇନେ ହଉଛେ। ଆଉ ଇଟା ହଉଛେ ପାକିସ୍ତାନ ବର୍ଡର ନ, ବର୍ଡର ଜାଗାଟା ଇଟା। ଆଉ 20-30 କିଲୋମିଟର ଗଲେ ଏକା ପାକିସ୍ତାନ ବର୍ଡର ପଡ଼ିଯିବା। ଆଉ ଦେଖୁନ୍, ଏନେ ହ୍ୱାଇଟ୍ ରନ୍ ବି ଅଛେ, ହେଲେ କେନ୍ ସାଇଡ୍ରେ ହ୍ୱାଇଟ୍ ରନ୍ ଥିଲା ଯେ ନି ଦେଖି। ଆମେ ତ ହ୍ୱାଇଟ୍ ରନ୍ ଆଗରୁ ବି ଦେଖିଥିନୁ ନ, ଆଉ ଇନେ ବି ଥିଲା, ହେଲେ ଆମେ ନି ଦେଖିନ। ଆଉ ଇଟା ତାପରେ ଫ୍ରୁଟ୍ ଟିକେ ଖାଉଛେ, ସଭେ ଫ୍ରୁଟ୍ ଖାଇନୁ ନ, ମୁଇଁ, ଇପ୍ସା ଆଉ ଅଚିତ୍ ମେକା ଖାଇଲା, ତାର୍ ବାପା ବି ଫ୍ରୁଟ୍ ଖାଇଲେ। ଏନ୍ତା ଖାନା ପିନା ବି ବହୁତଟେ ଥିଲା। ଆଉ ଭୋକ୍ ବି ଲାଗୁଥିଲା, ଟିକେ ଖାନା ପିନା କନୁ। ଆଉ ଦେଖୁନ୍, ଏଇଟା ଫିରଲା ବେଲେ ରାଏତ୍ ହେଇଯାଇଛେ, ପୁରା ରାଏତ୍ ହେଇଯାଇଛେ ଫିରଲା ବେଲକେ। ଆଉ ଆମେ ଏଇଟା ଦେଖୁନ୍, ଟେଣ୍ଟ ମାନେ ଲାଇଟ୍ ଜଲୁଛେ ଯେ ସେ ଟେଣ୍ଟ ମାନେ ବି ଦିଶୁଛେ, ଟେଣ୍ଟ ହାଉସ୍ ମାନେ। ଆଉ ଭିଡ଼ିଓକେ ଏନେ ଏଣ୍ଡ କରୁଛେ, ଆଉ ଗୁଟେ ନୂଆ।